ଭୈରାଗୁମାର ୱାଟରଫଲ୍ ଦେଖବାର୍ ଲାଗି ହେତ୍କି କଷ୍ଟ କରବାର୍ ପଡ଼ବା ବୋଲିକରି ଇଟା ଆମେ ନି ଜାନିଥି। ଜୟ ମା ମାଣିକେଶ୍ୱରୀ। ଇଟା ଆମେ ସକାଲୁ ସକାଲୁ ବାସି ଖାଇକରି ବାହାରି ପଡ଼ିଛୁ ଡୋକ୍ରି ଚଞ୍ଚରା। କେଁଥି ଲାଗି ବେଲେ ଡୋକ୍ରି ଚଞ୍ଚରା ନେ ଫିଲହାଲ ଚାଲିଛେ ରାମନବମୀ ଆରୁ ଆଜି ହଉଛେ 7 ନମ୍ବର ଦିନ। ଆରୁ ଭାଇ, ଇଟା ତ ବିଜୁ ଏକ୍ସପ୍ରେସ ୱେ ଥିଲା, ଫାଇନାଲି 100-100 ରେ ଖେଦି କରି ଆମେ ପହଞ୍ଚି ଗଲୁ ଡୋକ୍ରି ଚଞ୍ଚରା। ଆଗେ ଇଟା ମୋର୍ ଦାଦା ଜଣେ ଥିଲେ, ତାଙ୍କର୍ ସାଙ୍ଗେ ଭେଟି କରି ଏବେ ରାମ ମନ୍ଦିର କେ ଚାଲଲୁ ପୂଜା କରବାର୍ ଲାଗି। ବାକି ଇଟା ମନ୍ଦିର ନେ ହେନ୍ତା ଭିଡ଼ ଥିଲା ଯେ ଭିଡ଼ ଦେଖି କରି ମୁଇଁ ଭାବୁଥିଲି କାଏଁ ପୂଜା ନି କରେ ନା ବୋଲି। ବାକି ମନ୍ଦିର ଆସି କରି ପୂଜା ନି କଲେ ଇଟା କେନ୍ତା ଚଲବ? ବହୁତ କଷ୍ଟେ ମଷ୍ଟେ ପୂଜା କରି କରି ଇଟା ଆମେ ବାହାରି ପଡ଼ଲୁ ଭୈରାଘୁମର ୱାଟରଫଲ୍ ଦେଖବାର୍ ଲାଗି। ଲେକିନ୍ ଭୈରାଘୁମର ଯିବାର ରାସ୍ତା ଏତେ ଖତରନାକ ଥିବା ବୋଲି କରି ମୋର୍ ଜୀବନ ନେ ନି ଭାବିଥାଇ। ଭୈରାଘୁମର ପହଞ୍ଚବାର ଆଗରୁ ଏତେ ଝାଲ ବାହାରଲା ନା ଯେ ଗାଧଲେ ନାଇଁ ସରେ। ଆରୁ ଇଟା ଫାଇନାଲି କଷ୍ଟେ ମଷ୍ଟେ ଆସି କରି ପହଞ୍ଚି ଗଲୁ ଭୈରାଘୁମର ୱାଟରଫଲ୍ କେ। ଆରୁ ଇ ଦାଦା ଦୁଇ ଜଣ ଗାଧଉଥିଲେ କି ଫଟୋ ହଉଥିଲେ ଯେ କିଏ ଜାନିଛେ, ଟିକେ କହେବ। ଆରୁ ଫାଇନାଲି ୱାଟରଫଲ୍ କେ ଆସିଛୁ ନା ବେଲେ ୱାଟରଫଲ୍ ର ଭ୍ୟୁ ଟିକେ ଦେଖ। ବାକି ଇନ ସବୁ ଲୋକ୍ ଚିଲ୍ଲଉଥିଲେ ବୋଲି କରି ଆମେ ବି ଟିକେ ଚିଲ୍ଲେଇ ଦେଲୁ। ବାକି ୱାଟରଫଲ୍ କେ ଆସି କରି ଫଟୋ ଦୁଇ ଚାରଟା ନି ହେଲେ କେନ୍ତା ଚଲବା? ଦେଖ, ଇଟା ଆମର୍ ଫଟୋ ମାନେ କେନ୍ତା ଅଛେ ଯେ କମେଣ୍ଟ ରେ ଜଣାବ। ଲାଷ୍ଟ ରେ ଲେଟ୍ ହେଇଯାଇଥିଲା ନା ବେଲକେ ଇଟା ଆମେ ବାହାରି ପଡ଼ଲୁ ଘରେ ଯିବାର ଲାଗି। ଯଦି ବ୍ଲଗ ଭଲ୍ ଲାଗିଥିବା ବେଲେ ଗୋଟେ ଲାଇକ୍ କରିଦେବ ଆର୍ କମେଣ୍ଟ ରେ ଲେଖିଦେବ ଜୟ ଶ୍ରୀ ରାମ।